It's not a language. ଆମକୁ ଭିନେ କରିଦଉନ୍। ଜୁହାର, ଜୟ ମା ସମଲେଇ। ତ ଆଜ୍ଞାମାନେ, ଆପଣମାନେ ସମସ୍ତେ ଜାନିଥିବେ ଆମେ ଆଜି କେନ୍ ବିବାଦରେ କହେମା ଯେ। ଆଉ ଆପଣମାନେ ନିହାତି ୟୁଟ୍ୟୁବରେ ଭିଡ଼ିଓରେ ଦେଖିଥିବେ, ଯେନ୍ଟା କି ଯୋଗେଶ ଦାଦା ଆମର୍ ପଶ୍ଚିମ ଓଡ଼ିଶା ଲାଗି ଲଢ଼ୁଛନ୍। ଆଉ ଜଣେ ଭାଇ, ଯେନ୍ଟା କି ଆପଣମାନେ ସମସ୍ତେ ଜାନିଥିବେ, ସମ୍ବଲପୁରୀ ହିରୋ ବୋଇଲେ ଆପଣମାନେ ଜାନିଛନ୍, ରୋଶନ ଭାଇ। ତ ଦୁଇ ଜଣ ଭାଇ ଯେନ୍ଟା କି ଆମର୍ କୋଶଲି ଭାଷା କରବାର୍ ଲାଗି ବହୁତ ଲଢ଼ୁଛନ୍। ତ ଆଜ୍ଞାମାନେ, ଆପଣମାନେ ବି ସମସ୍ତେ ଏକ ହୁଅନ୍ ଆଉ ତାଙ୍କର୍ ସାଙ୍ଗେ ଆମେ ମିଶିକରି ଲଢ଼ମା। ଇଟା ଯେନ୍ଟା କି ଜଣେ ଲୋକର୍ କାମ୍ ନାଇଁ ସେ ଭାଇ, ଇଟା ହେଲା ଯେନ୍ଟା କି ପଶ୍ଚିମ ଓଡ଼ିଶା ଯେତେ ବି ଅଛନ୍, ସବୁ ଡିଷ୍ଟ୍ରିକ୍ଟ, ଯେନ୍ତା ସମ୍ବଲପୁର, ବଲାଙ୍ଗୀର, କଳାହାଣ୍ଡି, ନୂଆପଡ଼ା, ଇ ଯେତେ ଡିଷ୍ଟ୍ରିକ୍ଟ ଅଛେ, ସବୁ ଲୋକ୍ ମିଶିକରି ଆମେ ଯଦି ଇ କାମଟା କର୍ମା ବୋଇଲେ ସକ୍ସେସଫୁଲ୍ ହେମା ଆଜ୍ଞାମାନେ। କଥାଟେ କହେବାକେ ଚାହେମି ଆପଣମାନକେ, ପୂର୍ବ ଓଡ଼ିଶା ଭାଇମାନକେ। ତ ଭାଇମାନେ, ଆପଣମାନେ ଯେନ୍ଟା କି ଇ ଝଗଡ଼ାଟା କରୁଛନ୍, କେନ୍ତା କରୁଛନ୍ ବୋଇଲେ, ଆଗେ ଯେନ୍ଟା କି ଓଡ଼ିଶାକେ ଦୁଇ ଭାଗ କରବାର୍ ଲାଗି ଆପଣମାନେ ଚେଷ୍ଟା କଲେ, ସେଥିର୍ ଲାଗି ଆମେ କହିନୁ ଯେ ଓଡ଼ିଶା ଦୁଇ ଭାଗ ହଉ ବୋଲିକରି। ଯେନ୍ଟା କି ଫାଷ୍ଟ ଭାଇମାନେ ତମେ ଏଖା ଉଖରି ନୁରସ, ସେଥିର୍ ଲାଗି ଆମେ ଯେନ୍ଟା କି କହେସୁଁ। ତ ଭାଇ, ଇ କଥା ବି ଯେନ୍ଟା କି ପୂର୍ବ ଓଡ଼ିଶା ଭାଇମାନେ ଯେନ୍ଟା କି କହୁଛନ୍ ଯେ ସମ୍ବଲପୁରୀ ଗୁଟେ ଭାଷା ନାଇଁ ସେ, ସମ୍ବଲପୁରୀ ଗୁଟେ ଭାଷା ନାଇଁ ସେ, ଯେନ୍ଟା କି କିଛି ଜଣ ଭାଇମାନେ ବସିକରି କହୁଛନ୍। ତ ଭିଡ଼ିଓ ଛନେ ଆପଣମାନେ ନିହାତି ଦେଖବେ ଆଜ୍ଞାମାନେ, ଦେଖୁନ୍। It is a dialect, it's not a language. Differentiation କିଛି ନାହିଁ, କିଛି କଣ୍ଡିସନ। ତ ଦେଖଲେ, ଏଟା ଯେନ୍ ମିଟିଂରେ କଲା ବୋଲକେ ସମ୍ବଲପୁରୀ ଗୁଟେ ଭାଷା ନାଇଁ ସେ, ଭାଷା ନାଇଁ ସେ ବୋଲେ କାଣା ବୋ ଏଟା? ଆରେ ଶଲେ ମାନେ, ସମ୍ବଲପୁରୀ ଭାଷା ନି ସେ, ଆର୍ ସମ୍ବଲପୁରୀ ଗୀତ ମାନେ କେନ୍ତା ହେଲେ ଶୁନସ ବୋ ତମେ, ହେଁ? ଆରେ ଭାଇ, ତମର୍ ଭାଷା ତମକେ ଭଲ୍, ଆମର୍ ଭାଷା ଆମକେ ଭଲ୍। ତମେ କହୁଛ କଣ କରୁଛ, ଆମେ କାଣା କରୁଛୁ, ପୁରା ଫରକ୍ କାଣା ରହେଲା କୁହନ୍? ଟିକେ ଟିକେ ଫରକ୍ ରହୁଛେ। ତମର୍ ଭାଷା ତମକେ ଭଲ୍ ଲାଗୁଛେ, ଆମର୍ ଭାଷା ଆମକେ ଭଲ୍ ଲାଗୁଛେ। ଆଉ କିଛି ମନ୍ତ୍ରୀ ମାନେ ଅଛନ୍ ଆଜ୍ଞା ମାନେ, ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶାକେ କେତେ ବିକାଶ କାମ କଲେନ ଆର୍ ପୂର୍ବ ଓଡ଼ିଶାନେ କେତେ ବିକାଶ ହେଇଛେ ଯେ ଆପଣମାନେ ସମସ୍ତେ ଜାନିଛନ୍। ଆମର୍ ପଶ୍ଚିମ ଓଡ଼ିଶାନ କେତେ ବିକାଶ ହେଇଛେ ଆର୍ ପୂର୍ବ ଓଡ଼ିଶାରେ କେତେ ବିକାଶ ହେଇଛେ, ଆପଣମାନେ ନିହାତି ଦେଖିଥିବେ। ଇହାଦେ ଯେନ୍ଟା କି ଆପଣମାନେ ଭୁବନେଶ୍ୱର, କଟକ, ପୁରୀ ଯାଉନ୍, ଆଉ ଆମର୍ ସମ୍ବଲପୁର, ବଲାଙ୍ଗୀର, କଳାହାଣ୍ଡି ଆସନ୍, କେତେ ତାର୍ ମାନେ ଚେଞ୍ଜ ହେଇଛେ। ସେଥିର୍ ଲାଗି ଆମେ କହୁଛୁଁ ଯେ ଆମର୍ ଗୁଟେ ରାଜ୍ୟ ହଉ। इसीलिए समझ रहे हो? ଆର୍ ଓଡ଼ିଶାକେ ଦୁଇ ଭାଗ କରବାର୍ ଲାଗି ବହୁତ ଜଲ୍ଦି ଆମେ ସକ୍ସେସ୍ ହେମୁ, ଆପଣମାନେ ମନେ ରଖିଥିବେ। ଇହାଦେ ଯେନ୍ଟା କି ରୋଶନ ଆଜ୍ଞା ବି ଯେନ୍ଟା କି ଓଡ଼ିଶାରେ ଦୁଇ ଭାଗ କରବାର୍ ଲାଗି କହୁଛନ୍। ବୋଲେ ତାର ଗୁଟେ ସମାଧାନ ଅଛେ ଯେ ଆମକୁ ଭିନେ କରିଦଉନ୍। ଆଉ ଆମର୍ ଯୋଗେଶ ଦାଦା ବି ଯେନ୍ଟା କି ମାନି ଚାଲୁଛନ୍, ଓଡ଼ିଶାକେ ଦୁଇ ଭାଗ ହଉ ବୋଲିକରି କହୁଛନ୍। ଆପଣମାନେ ଭିଡ଼ିଓ ଛନେ ଦେଖୁନ୍, ଯେନ୍ଟା କି ମୋର୍ ଯୋଗେଶ ଦାଦା କାଣା କହୁଛନ୍ ଯେ ନ। ଆମର୍ ପଶ୍ଚିମ ଓଡ଼ିଶାକେ ଅଲଗା କରିଦଉନ୍ ଆଜ୍ଞା। ତ ଶୁନଲେ ଆଜ୍ଞା ମାନେ, ଯୋଗେଶ ଦାଦା ଯେନ୍ କଥାଟା କହୁଛନ୍, ସବୁ ପରଫେକ୍ଟ କହୁଛନ୍। ତ ଭାଇମାନେ, ଆମେ ବି ଯେନ୍ଟା କି ଲଢ଼ମୁ କୋଶଲ ରାଜ୍ୟ କରବାର୍ ଲାଗି। ତ ଆଜ୍ଞା ମାନେ, କିଛି ଜଣ ଭାଇମାନେ ଅଛନ୍ ଯେନ୍ଟା କି ଆପଣମାନେ ନିହାତି ଜାନିଥିବେ, ଯେନ୍ଟା କି ଗଲା ବର୍ଷ ଯେନ୍ ପ୍ରକାରେ ଓଡ଼ିଶା ଭାଗ ଦୁଇ ଭାଗ ହେବାର୍ ଲାଗି ଯେନ୍ ବିବାଦରେ ଭିଡ଼ିଓ ଆସୁଥିଲା, ଯେନ୍ ପ୍ରକାରରେ ଝଗଡ଼ା ହଉଥିଲେ, ଆପଣମାନେ ଜାନିଛନ୍। କାନ୍ ଲାଗି ଝଗଡ଼ା ହେଲେ? ଯେନ୍ଟା କି ପୂର୍ବ ଓଡ଼ିଶା ଭାଇମାନେ କଥାଟାକେ ଆଗେ ଉଠାଲେ, ସେଥିଲାଗି ଆମେ ଉଠାନୁ। ଇଟା ବି ଯେନ୍ଟା କି ପୂର୍ବ ଓଡ଼ିଶା ଭାଇମାନେ କଥାଟାକେ ଉଠେଇଛନ୍, ଆମେ ବି ଇଟା ଉଠାମୁ। ଆରୁ ଇଟା ଜାଖମୁ ନ ଆରୁ ଦାନମୁ ନ ଭାଇ, ବନେଇ କରି ଦାନମୁ। ଯେତେବେଲେ ଦେଖ ଆଜ୍ଞା ମାନେ, ଭାଷାରେ ବିବାଦ ତ ବହୁତ ବଢୁଛେ, ସମ୍ବଲପୁରୀ ଭାଷା ଗୁଟେ ନାଇଁ ସେ, ଇ ବିବାଦ ଯେନ୍ଟା କି ମାନେ କହୁଛନ୍ ଆଜ୍ଞା ମାନେ। ତ ଆଜ୍ଞା ମାନେ, ଆପଣମାନେ ସମସ୍ତେ ଜାନିଥିବେ ମନୋଜ ମିଶ୍ର। ମନୋଜ ମିଶ୍ର ଆଜ୍ଞା ଯେନ୍ଟା କି କୋଶଲ ରାଜ୍ୟ କରବାର୍ ଲାଗି ଗଲା ବର୍ଷ ବହୁତ ଲଢ଼ିଥିଲେ, ତ କିଛି ହେଇ ନାଇଁ ପାରଲା। କାଏଁ ଯେ ନାଇଁ ପାରଲା ବେଲେ ଦେଖୁନ୍ ଆଜ୍ଞା ମାନେ, ଆମର୍ ଭୁଲ। ଦେଖୁନ୍ ଯେ ଆଜ୍ଞା ମାନେ, ଜଣେ ଲୋକ୍ ଯଦି ଲଢ଼ୁଛେ, ତାର୍ ସାଙ୍ଗେ ଆମେ ଯଦି ନି ଲଢ଼ମା, ତ ଜଣେ ଲୋକ୍ କାଣା ହିଟେ ପାରବେ କାଁ ଆଜ୍ଞା କହନ୍? ଆମେ ସମସ୍ତେ ନି ହେଲେ ଜଣେ ଲୋକ୍ କାଣା ହିଟେ ପାରବେ କେଁ? ଯଦି ସମସ୍ତେ ଆମେ ଯଦି ହେଇଥିତା ବୋଲେ, ଦାନି ଥିତା ବୋଲେ ହେଇଥିତା, ନି ଦାନ ନା ଯେ ନି ହେଲା। ତ ଆଜ୍ଞାମାନେ, ଆପଣମାନକେ ମୁଇଁ ଅନୁରୋଧ କରମି, ଆପଣମାନେ ସପୋର୍ଟ କରନ୍ ଆଜ୍ଞାମାନେ। ଆମେ ମୋର୍ ଓଡ଼ିଶାକେ ଦୁଇ ଭାଗ କର୍ମା, ଆଉ ଗୁଟେ ରାଜ୍ୟ କର୍ମା, ଆମେ ଯେନ୍ଟା କହେମା ସେଟା ହେବା। ତ ମୁଇଁ ବେଶୀ କଥା ନାଇଁ କହେନୁ ଆଜ୍ଞାମାନେ। ଭିଡ଼ିଓ ଯଦି ଆପଣମାନକେ ପସନ୍ଦ ଲାଗଲା, ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାରଟା ନିହାତି କରବେ ଆଜ୍ଞାମାନେ, ଯେନ୍ଟାକି ପୂର୍ବ ଓଡ଼ିଶା ଭାଇମାନେ କିଛି ଦେଖବେ। ତ ରହୁଛେଁ, ନମସ୍କାର।